ନମଃ ଶିବାୟ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜ୍ ହେଇଗଲାନ ସୋମବାର, ଶ୍ରାବଣ ମାସର 2 ନମ୍ବର ପାଲି ଏଇଟା। ଆଉ ଇହାଦେ ମୁଇଁ ଛୁଆମାନଙ୍କର ଲାଗି ଏଇଟା ବନଉଥିଲି ତାକର ବ୍ରେକଫାଷ୍ଟ ଟିଫିନ୍। ଆଉ ଆଜି ନିକେ ଏଇଟା ମୁଇଁ ବନଉଛେଁ ଭେଣ୍ଡି ଆଲୁ ଭଜା ଆଉ ପରଟା। ଫାର୍ଷ୍ଟ ତ ମୁଇଁ ପରଟା ବନେଇଦେଲିନ, ଯେହେତୁ ଇସା ଯାଏସି 7 ବଜେ, ତ ଜଲ୍ଦି ଟିକେ କରବାକେ ପଡ଼ସି। ଆଉ ସେଥିରେ ମୁଇଁ ଆଲୁ ଦେଇ ଦେଇଛେଁ ମାମୁନ୍ର ଲାଗି, ସବୁ ବାଛି ବାଛି କରି ଭେଣ୍ଡି ତାହାକେ ଦେଇଦେମି ଇସାକେ, ଆଉ ରିସାକେ ଦେମି ଆଲୁ, ବେଲେ ଏନ୍ତା କରି ଦୁହି କାମ ବି ହେଇଯିବା। କେତେ ଫୁଲ୍ ଫୁଟଲା? ହଁ, ଥୋ ଗୁଟେ ଅଛେ ଥାଳି। ହେ ମନ୍ଦାର ଟିକେ ଫୁଟୁ ଆର୍ ତୁଲେ ପୂଜା କଲା ବେଲେ। ତିନିଟା ଫୁଲ୍ ଫୁଟିଛେ ଏଇଟା। କେତେ କେତେ ମନ୍ଦାର ଫୁଲ୍। ଇଆଡ଼େ ଗୁଟେ ଆଡ଼େ ଅଛେ ତାହେଲେ। ଅରେଞ୍ଜ ଏଟା ତିନିଟା, ପିଙ୍କ ବି ଗୁଟେ ଛାଡ଼ି ଦେଇଛନ୍, ରେଡ୍‌ଟା ତିନିଟା ଅଛେ ତାହେଲେ। କେତେ କେତେ ଫୁଲ୍ ଫୁଟିଛେ ଆଜି। ଆଉ ଏଇଟା ଦେଖୁନ୍, ଏଇଟା ନିକେ ମୁଇଁ ଆଲୁ ଅଲଗେଇ ଦେଇଛେଁ ଆଉ ରିସାର୍ ଲାଗି, ଆଉ ସେଥିରେ ଟିକେ ମିର୍ଚା ଗୁଣ୍ଡ ଦେଇ ଦେଇଛେଁ ଆଉ ଟିକେ ସ୍ପାଇସି ହେବା ବୋଲିକିରି, ଆଉ ଟିକେ କ୍ରିସ୍ପି କରି ଭାଜି ଦେଇଛେଁ ଇସାର୍ ଲାଗି। ବୋଇଲେ ତାହାକେ ଏନ୍ତା ଭେଣ୍ଡି ବହୁତ ପସନ୍ଦ। ଆମର୍ ଝୁନି ମତେ ପଚରଉଥିଲା ଦିନେ, ଆଉ ତୁଇ ଭେଣ୍ଡି ଭାଜସୁ ଯେ ଏତେ ଭଲ୍ ଦିଶସି ଆର୍ ଭଲ୍ ଲାଗୁଥିବା, ଆଉ ମୁଇଁ ଭାଜିଲେ କେନ୍ତା ସେ ଟିକେ ସେ ଲେସ୍ ଲେସା ଭଲିଆ ନାଇଁ ହେସି। ବେଲେ ଭେଣ୍ଡିକେ କାଟିକରି ଟିକେ ରଖିଦେଲେ ନିକେ, ତାପରେ ନିକେ ଭାଜିଲେ ଭଲ୍ ହେସି। ଆଉ ହେଟା ନିକେ ଇମାନେ ହେଟା ପୂଜା କରୁଛନ୍। କାଲି ରାତି ବୋଲବମ୍ ଯାଇଥିଲେ, ସକାଲୁ ହେଟା ଆସିକରି ହେଟା ଗାଧି ଗୁଧା କରି ପୂଜା ପାଠ ସାରଲେନ। ଆଉ ଇସା ଦେଖୁନ୍ ରେଡି ହେଲାନ, ଇହା 7 ବାଜିଛେ। ଆର୍ ମାମୁନ୍‌କେ ହେଟା ଉଠଉଥିଲି, ଘରର ଅବସ୍ଥା ଟିକେ ଦେଖୁନ୍। ତ ଦେଖୁନ୍, ଅଧା ଫୁଲ୍ ଆଉ ଆଜି କେତେ ଫୁଲ୍ ଫୁଟିଛେ, ଦେଖିଲେ ପୁରା ଖୁସ୍ ଲାଗିଯାଉଛି। ନି ଫୁଟିଥିଲେ ଭଲସେ, ତ ତୁଲସି ବୋଇଲି। ଆଉ ଏଇଟା ଆଜି କେତେ ମନ୍ଦାର ଫୁଲ୍ ଫୁଟିଛେ, ଖୁସ୍ ଲାଗୁଛେ ଦେଖିକରି। ତ ଏଇଟା ଦେଖୁନ୍, ପୂଜା ପୂଜି କରି ସାରିଲିନ। ଆଉ ନିକେ ଇ ରୁଦ୍ରାକ୍ଷ ମାଲା ନିକେ ଦୁଇଟା ସୋମବାର ପଡ଼ିଗଲାନ, ପଛକର୍ ନି ପାଇଲି, ଇନେ ଥିଲା। ହେଁ, ବେଲେ କାଲି ଖୁଜି ଖୁଜି କରି ଅଧା ତଲେ ମୁଇଁ ତ ରଖିଥିଲି ଇନେ କହୁଛେଁ, ବେଲେ ଇହାଦେ ଏଇଟା ମୁଇଁ ଖୁଜିକରି ଏଇଟା ମାସ ଯାକର ପିନ୍ଧସନ୍ ବେଲେ ସାଧାଟା ଗୁଟେ ପିନ୍ଧିଛନ୍। ଏଇଟା ଗଲା ବର୍ଷ ରୂପାରେ ସବୁ ଗନ୍ଥେଇ କରିଥିଲି। ଏଇଟା ଦୁଇଟା ପିନ୍ଧି କରି ଥିସନ୍, ବେଲେ ନି ମିଲଲା, କାଲି ବି ନି ମିଲଲା। ଆଉ ଏଇଟା ଆଜି ଖୁଜିଲି, ଇନେ ଏକା ଥିଲା, ରଖିଥିଲି ନ ଏଇଟା। ଆଉ ପୂଜା ପୂଜି କରି ସାରିଲି, ଇହାଦେ ଚାଲୁନ୍ ଯିମା ମନ୍ଦିର୍। ଆଉ ଆଜି ଏକାଦଶୀ, ଆଉ ଦୁଇଟା ବେଲେ ସୋମବାର ବି ଏକାଦଶୀ ବି, ବହୁତ ଭଲ୍ ଦିନ ଅଛେ। ଆଉ ଯେନ୍ ମାନେ ମନ୍ଦିର୍ ଯାଇଛନ୍ ଟିକେ ବହୁତ ଶୁଭ। ତ ସେଥିର୍ ଲାଗି ଆଜି ଯେନ୍ତା ହେଲେ ବି ଆଜି ପ୍ୟାଲେସ୍‌କେ ମନ୍ଦିର୍‌କେ ଯିମୁ ବୋଲଛୁଁ। ଆଉ ଇଏ ତ ସକାଲୁ ଆସିକରି ପୂଜା ପୂଜି ସବୁ କରି କୁରା କରି ସେ ଛକ ଆଡ଼େ ଯାଇଛନ୍। ମତେ ରେଡି ହେଲେ ଫୋନ୍ କରବା ବୋଲଛନ୍, ମାମୁନ୍‌କେ ହେଟା ବଟେଇଦେଲି। ଆଉ ସ୍କୁଲ ସେ ଗଲା, ତାପରେ ଦୁଇ ଛୁଆ ସ୍କୁଲ ଯାଇଛନ୍, କାମ୍ ଧାମ୍ ସବୁ ସାରିକରି ପୂଜା ପୂଜି ସାରିଲି। ତ ଇହାଦେ ବାହାରି ବୁହୁରା କରି ମନ୍ଦିରରୁ ପଲେଇ ଆସିଲେ ଫେର୍ ରନ୍ଧା ବଢ଼ା ଷ୍ଟାର୍ଟ। ତ ଦେଖୁନ୍, ଏଇଟା ଆମେ ବାହାରଲୁନ ଯିବାର୍ ଲାଗି ମନ୍ଦିର୍। ଇନକେ ହେଲେ ପୁରା ଶାନ୍ତି, ଖାଲି ବି ନି କେଁ? ତ ଏଇଟା ଆମେ ପ୍ୟାଲେସ୍‌କେ ପଲେଇ ଆସ୍ଲୁନ ଦେଖୁନ୍, ଆଉ ଇନେ ନିକେ ଖାଲି ବି ଏ, ଭିଡ଼୍ ବି ନି, ନମ୍ବର ଲାଗ୍ବାକେ ବି ନି, ଆଉ ମହାପ୍ରଭୁ ତ ସବୁ ମହାପ୍ରଭୁ ସମାନ ହିଁ ଏ। ଆଉ ଏଇଟା ଆମର୍ ଇନେ ଅଛନ୍ ପ୍ୟାଲେସ୍, ଏଇଟା ନୀଳକଣ୍ଠେଶ୍ୱର ବାବା। ତ ଏଇଟା ଦେଖୁନ୍, ଏଇଟା ପୂଜା ପୂଜି କରୁଛୁଁ, ଆଉ କେତେ ବଢ଼ିଆ ସେ ପୂଜା କରି ହଉଛେ ଇନେ ଆରାମ ସେ। ବେଲେ ପାଏନ୍ ଇଏ ଆସ୍ଲେ, ଆନ୍ଲେ, ପାଏନ୍ ରୁକ୍ଲେ, ଆଉ ମୁଇଁ ଟିକେ ଗୁରସ୍ ଆନିଥିଲି, କାଲି ରାତି ମାନେ ସବୁ ନେଇଥିଲେ ସବୁ, ହେଟା ସବୁ ଗୁରସ୍, ଦହି, ଦୁହା ଯାହା ବି ନେଇଥିଲେ, ଯେନ୍ ବୋଲବମ୍ ଯାଇଥିଲେ ଯେ, ଆଉ କେନ୍ ଗାଁ ଗୋଟେ ଯାଇଥିଲେ, ମୁଇଁ ପାସରି ଦେଲି। ଆଉ ପହଲା ପାଲି ଚର୍ଦା ଯାଇଥିଲେ ବୋଧେ, ଆଉ ଦୁଇଟା ପାଲି ଅଛି। ଆଉ ଇମାନେ ନିକେ ନେପାଳ ଯିବେ, ନେପାଳ ଯିବେ 1 ତାରିଖ, ପଶୁପତିନାଥ ଯିବେ। ଆଉ ବାବା ଦୟା, ଆଉ ବାହାରିଛନ୍ ସମସ୍ତେ। ଆଉ ଏଇଟା ଦେଖୁନ୍, ହେନୁ ହେ ନଦୀ ନିକେ ହେଟା ବନ୍ଧରୁ ପାଏନ୍ ଆନିକରି ପାଏନ୍ ରୁକୁଛନ୍। ତାପରେ ନିକେ, ତାପରେ ହେଟା ପୂଜା ପାଠ କରିକରି ଆରାମସେ ଟିକେ ଇନେ ବସ୍ଲେ ବହୁତ ବଢ଼ିଆ ଲାଗ୍ସି, ଶାନ୍ତି ଲାଗ୍ସି ପୁରା। ଆଉ ଏନ୍ତା ଜାଗା ହେଇଛେ ଯେ। ଆଉ କାଲି ମତେ ଜଣେ ଭଉଣୀ କମେଣ୍ଟ କରିଥିଲେ କି ପ୍ୟାଲେସ୍ ଖୋଲା ହେସି କେଁ ସୋମବାର ଦିନ ବୋଲିକି। ସବୁ ଦିନେ ଖୋଲା ହେସି, ବାକି ଯେନ୍ ଯେନ୍ ମେନ୍ ମେନ୍ ଦିନ୍ ମାନକୁ ନିକେ, ଯେନ୍ ସୋମବାର ହେଲା, ସେ ଦିନ୍ ମାନକୁ ପୁରା 12 ବଜେ ତକ୍ ଥିସନ୍, ଆଉ ଆରାମସେ ଆସିକରି ଆପଣମାନେ ସମସ୍ତେ ଦର୍ଶନ କରିପାରବେ। ଇଟା ମନ୍ଦିର ପଛଆଡ଼େ ଦେଖୁନ୍, ଆଉ ମସ୍ତ ହେଇଛେ ପୁରା, ବସବାର୍ ଲାଗି ବି ବଢ଼ିଆ ଅଛେ, ଟିକେ ବସଲି ହେଟା। ଆଉ ହେଟା ନିକେ ଯାଉଛୁନ ଘରକେ, ଆଉ ଗଲେ ରନ୍ଧା ବଢ଼ା କଲେ ଯାଇକରି, ଯେହେତୁ ନାନୀ ନିକେ ଆଜି ଯାଇଛନ୍ ପାଟନାଗଡ଼, ନହେଲେ ତ ନାନୀ ସାଙ୍ଗେ ଆସିଥିତୁ, ସେଥିର୍ଲାଗି ତାଙ୍କର୍ ସାଙ୍ଗରେ ଆସଲି। ଆଉ ନାନୀଙ୍କ ତାକର୍ ସାଙ୍ଗର ବାପା ଗୁଟେ ଖରାପ ହେଇଯାଇଛନ୍, ବେଲେ କାମ୍ ଘର୍ ସେମାନେ ତାକର୍ ସାଙ୍ଗମାନେ ମିଶିକି ସମସ୍ତେ ଯାଇଛନ୍। ଆଉ ନିକେ ସେଥିର୍ଲାଗି ଜଲ୍ଦି ଜଲ୍ଦି ଯାଇକି ରନ୍ଧା ବଢ଼ା କରବାର୍ ଅଛେ। ଆଜି ଆମର୍ ଘରେ କେହି ବି ନିନ, କେହି ବି ନିନ ବେଲେ ଆଜି ଇମାନେ ଖାଇବେ, ମୁଇଁ ଆଉ ଆୟୁଷ ଆଉ ଦାଦା। ଆଉ ଇଶା ଆଉ ରିଶା ତ ଛାଡୁନ୍ ସେମାନେ, ଇଶା ତ ତାର୍ ବନେଇକରି ଖାଏସି, ସେ ଘରର୍ ଖାନା ଖାଏନି କିଛି। ଆର୍ ମାମୁନ୍ ବିଚରିକେ ତ ଯାହା ଦିଅ ତାହା ଖାଏବା। ବେଲେ ହେଥିର୍ ଲାଗି ମୁଇଁ ସବୁ କମ୍ କମ୍ ଏକା ସବୁ ରାନ୍ଧିଛେଁ। ଆଉ ଆଜି ସମସ୍ତଙ୍କର୍ ଲାଗି ଅରୁଆ ଭାତ୍ କରିଦେଇଛେଁ, ଦାଦା ବି ଉପାସ୍ କରସନ୍ ଆଉ ଇଏ ତ କରସନ୍ ଏକା। ଆଉ ଚାଲୁନ୍, ଆଉ କାଣା ରାନ୍ଧିଛେଁ ଯେ ଆପଣମାନଙ୍କୁ ଦେଖଉଛେଁ। ଏଇଟା ତ ଫାର୍ଷ୍ଟ ଭେଣ୍ଡି ଖଟା ବନେଇ ଦେଇଛେଁ। ଆଉ ହେଥିର୍ ଲାଗି ବେଶୀ କିଛି ନି ରାନ୍ଧିନ। ଆୟୁଷ ବି ଖାଇଲେ ଖାଇବେ, ନି ହେଲେ ନାଇଁ। ତ ଏଇଟା ଘାଣ୍ଟ ତରକାରୀ ବନେଇଦେଲି ସବୁ ପନିପରିବା ମିକ୍ସ କରି କରି। ଆଉ ନିକେ ଏଇଟା ଦାଏଲ୍ ବି, ଦାଏଲ୍ ଆକ୍ଚୁଆଲି କାଣା କି ଦାଏଲ୍ ମୁଇଁ ବସେଇଥିଲି ନ, ପଛେ ଜାନଲି କି କିଏ କିଏ ଖାଇବେ, କିଏ କିଏ ନି ଖାନ୍ ଯେ, ସେଥିର୍ ଲାଗି ଦାଏଲ୍ ଟିକେ ବେଶୀ ରାନ୍ଧି ଦେଇଛେଁ ଯେ ରଖି ଦେଇଥିମି, କାଲ୍‌କେ ଏମାନଙ୍କୁ ଗରମ କରିକରି କାଲି ଦେଇଦେଲେ ହେବା। ବେଲେ ଦାଏଲ୍ ଟିକେ ଅଧିକା ହେଇଯାଇଛେ, ଆଉ ତରକାରୀ ତ ହେନ୍ତେ ହିଁ ସରି ବି ଯାଏସି, ରାତି ଖାଇଦେଲେ ବି ସରିଯିବା। ତ ଏଇଟା ଥିଲା ଆଜି ଆମର ରନ୍ଧା ବଢ଼ା। ଆଉ ଏଇଟା ହଉଛେ ଅରୁଆ ଭାତ୍ ଇଆଡ଼େ ବସେଇଛେଁ, ଆଉ ଭାତ୍ ନି ହେବାର୍ ତଲେ, ଆଉ ଭାତ୍ ହେଇ ସାରିଲା ପରେ କାମ୍ ସରବା ଇହାଦେ। ରନ୍ଧା ବଢ଼ା ବେଶୀ ତ ଭିଡ଼୍ ନିନ। ଆଉ ଏଇଟା ଦେଖୁନ୍, ଏଇଟା ଫେର୍ ରାତିରର୍ ଖାନା। ଆଉ ଏଇଟା ହଉଛେ ଆଜି ସମସ୍ତଙ୍କର୍ ଲାଗି ପରଟା କରାହେଇଛେ। ଆଉ ସେ ଦୁହି ଛୁଆ ନିକେ ସେମାନେ ମଞ୍ଚୁରିଆନ୍ ଆଉ ଚାଉମିନ୍ ଧରିକିରି ଆସ୍ଲେନ ହେଟା। ଆଉ ନିକେ ହେମାନଙ୍କୁ ଘରର୍ ଜିନିଷ୍ କିଛି ନି ରୁଚବାର୍। ଆୟୁଷ ତ ନିକେ କେଭେ ବି ଭାତ୍ ଭୁତି ବି ନି ଖାଏବାର୍ ନ। ଇ ଯେନ୍ ସବୁ ନନଭେଜ୍ ବନ୍ଦ ହେଇଯାଇଛେ ଶ୍ରାବଣ ମାସ୍ ବୋଲିକିରି, ଆଉ ହେନ୍ତେ ହିଁ ପିଆଜ୍ ଲସୁନ୍ ପସନ୍ଦ ନି କରନ୍। ବେଲେ ନିକେ ଆଜି ସକାଲେ କେନ୍ତା କରି ଭାତ୍ ଟିକେ ମାଗିକରି ଏକ୍ସଟ୍ରା ଖାଇଲେ ଯେ ମତେ କାବା ଲାଗିଗଲା। ଆଜି ଆକ୍ଚୁଆଲି ବାସ୍ନା ଚାଉଲ୍ର ଭାତ୍ ରାନ୍ଧିଥିଲୁ କିନି, ରାନ୍ଧିଥିଲି ବେଲେ ନିକେ ହେଟା ନି ଖାଲି ଭାତ୍ ବି ଖାଇଦେବେ ପୁରା। ଆଉ ତିନିଟା ବସିକରି ଇନା କେନ୍ତା ଖାଉଛନ୍ ଦେଖୁନ୍। ଏମାନେ ଘିନି ଆନିଛନ୍। ଇଟା ବି ସାଧା ଏ ଯେ। ଆଉ ଆମର୍ ଇ ରାଧାକୃଷ୍ଣ ମନ୍ଦିର୍ ଯେନ୍ ଅଛେ, ଆମ ପ୍ୟାଲେସ୍ ଲାଇନ୍ ସାମ୍ନାରେ ଗୁଟେ ଠେଲାରେ, ପୁରା ସେଟା ନନଭେଜ୍ କିଛି ନାଇଁ ହୁଏ, ଭେଜ୍‌ରେ ହିଁ। ବେଲେ ସେନୁ ଏଇଟା ଏମାନେ ଆନିକରି ଆସିଛନ୍। ଆଉ ଛୁଆମାନେ ବି ନି ଖାଏବାର୍ ନନଭେଜ୍ କିଛି। ବେଲେ ମାମୁନ୍‌କେ ଏଇଟା ମଶାଟେ ଚାବିଛେ, ଯେନ୍‌କି ଆମେ ଦେଖଉଥିଲା ହେଟା ମଶା ଚାବିଛେ ବୋଲିକିରି। ଆଉ ଏମାନେ ବି ହେଟା ଆସ୍ଲେନ। ତ ଦେଖୁନ୍, ଇହାଦେ ଏଇଟା ମୁଇଁ ବନଉଛେଁ ସିମିଆ, 10 ବାଜଲାନ, ସିମିଆ ଉପମା। ସବୁ ପନିପରିବା ଦେଇକରି। ଇହାଦେ ରାତିର୍ 10 ବାଜଲାନ, ଆଉ ଇହାଦେ ମୁଇଁ ବନଉଛେଁ ଏଇଟା ସିମିଆ ଉପମା। ତ ଆଜି ଉପମା ଖାଇମି ବୋଇଲେ। ଆଉ ଦେଖୁନ୍, ଏଇଟା ସବୁ ଫୁଲକୁବି, ଆଲୁ, ଟମାଟର ଦେଇ ଦେଇଛେଁ, ମଟର ଦେଇ ଦେଇଛେଁ, ବାଦାମ ଦେଇ ଦେଇଛେଁ, ଆଉ ସବୁ ଭଲସେ ଏଇଟା ବନେଇ ଦେଇଛେଁ। ତ ଏଇଟା ଏମାନଙ୍କର ଲାଗି ବାଢ଼ି ଦେଲିନ, ଆଉ ନିକେ ଏଇଟା ଖିରି ଟିକେ ଥିଲା ସକାଲର ପ୍ରସାଦ ଆନିଥିଲେ ଯେ, ସେଥି ବୁନ୍ଦି ଟିକେ ଦେଇଛନ୍ ଏଟା, ଆଉ ଏଇଟା ଖାଉଛନ୍। ତ ଭିଡ଼ିଓକେ ଇନେ ରଖୁଛେଁ। କେନ୍ତା ଲାଗଲା ଯେ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍‌ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ତ ଏଇଟା ଥିଲା ଫଟୋ ଦୁଇଟା ଆମେ ଉଠେଇଥିଲୁ। ତ ସମସ୍ତଙ୍କୁ ବାଏ ବାଏ।